ଯେ କୃଷ୍ଣଙ୍କର, ତାଙ୍କର ସାଙ୍ଗେ ତ ଧନ ରତ୍ନ ଏତେ ଥିଲା, ହେଲେ କାଁ ହେଲା, ସେ ମୟୂର ପୁଚ୍ଛକୁ ସେମାନେ ମୁଣ୍ଡରେ ଖୁଚିଥିଲେ? ସେ ପ୍ରଶ୍ନର ଉତ୍ତର ମୁଇଁ କହିଦଉଛେ ଆଜ୍ଞା ମାନେ। ଆଜ୍ଞା ମାମୁଁ ଗୋ, ଆଜ୍ଞା ମାନେ ଯେନ୍ତା ପ୍ରଶ୍ନ କରିଛନ୍, ସେଥିର୍ ପ୍ରଶ୍ନର ଉତ୍ତର ଆମେ ଦେଇଦେମା, ନାଇଁ କାଁ? ଯେ କୃଷ୍ଣଙ୍କର ସାଙ୍ଗରେ ତାଙ୍କର ଏତେ ତ ଧନ ଦ୍ରବ୍ୟ ଥିଲା, ହେଲେ ସେମାନେ କାଁ କଲେ ଯେ ଛାର ମୟୂର ପୁଚ୍ଛକେ ସେମାନେ ତାଙ୍କର ମୁଣ୍ଡରେ ଖୋଚିଥିଲେ? କହିଦଉଛେ ମାମୁଁ ଗୋ, ଧର, ତମ ଡଟ୍ ଖାତା ଧର, ତାପରେ ଯାଇକି ଲେଖି ପାରବ ମୁଇଁ ଯେନ୍ଟା କହିମି। କହିଦେମା ତାହେଲେ, ନାଇଁ କାଁ? ସତେ। ଆର୍ ଶୁଣ ଶୁଣ ସୁଜ୍ଞଜନ। ହଏ, ହଏ। ଆର୍ ଦେଇ କରି ମନ। ମାମୁଁ ଗୋ, ଯିମା ତାହେଲେ, ନାଇଁ କାଁ? ଆର୍ ଶୁଣ ଶୁଣ ସୁଜ୍ଞଜନ, ଆର୍ ଦେଇ କରି ମନ। ଆର୍ ହରିବଂଶର କାହାଣୀ ଆଜି କରିବି ବ୍ୟାଖ୍ୟାନ। ମାମୁଁ ଗୋ, ଆର୍ ଗୁଟେ କଥା କାଣା ଜାନିଛ? କହିଦିଅ। କହିଦେମି ତ। ହଁ। ଆର୍ ସେ ମୟୂର ପୁଚ୍ଛରେ ଯେ ରାଧାଙ୍କ ଶ୍ରେଷ୍ଠ ମତି ଅଛି। ଆର୍ ରାଧା କୃଷ୍ଣ ଦୁହି ଜଣ ପରମ ବ୍ରହ୍ମ ଯେ କୁହନ୍ତି। ଆର୍ ରାଧା କୃଷ୍ଣ ସେହି ଯୋଗୁଁ ରାଧା କୃଷ୍ଣ ସେହି ଯୋଗୁଁ ଆର୍ ସେ ପରମ ଯେ ବ୍ରହ୍ମ। ଆର୍ ସେ ଯୋଗୁରୁ ଏହି ମାନଙ୍କୁ ପୂଜା କରିଲେ ତକ୍ଷଣ। ମାମୁଁ ଗୋ, ଇନା ଗୁଟେ କଥା କହୁଛେ ମୁଇଁ। କହିଦେ। ସେ ଅଲଗା ପିଲାର ସାଙ୍ଗେ, ହଁ, ହଁ। ଅଲଗା ଟୁକେଲଟେ ଯଦି କେନ୍ କଲବ ଘରେ କି କେନ୍ ଜାଗାରେ ରହେଲେ, କାଁ ବୋଲସନ୍, କାଁ ବୋଲବେ? କାଁ ହଉଥିଲ? ଠେସବେ ଧରି କରି। ହେଲେ ରାଧା କୃଷ୍ଣ ମୂର୍ତ୍ତି କାଁ ହେଲା ଯେ ଗୁଟେ ଜାଗାରେ ରହୁଛେ? ସେମାନେ ତ ହଉଛନ୍ ମାଇ ଭଣଜା। ମାମୁଁ, ଇଚରାଲେ ବହୁତ କେ ବାହାରବା ଯଶୋବନ୍ତନ ନୁ। ସେମାନେ ତ ହଉଛନ୍ ମାଇ ଭଣଜା। ହେଲେ କାଁ ହେଲା ଯେ ରାଧା କୃଷ୍ଣ ମୂର୍ତ୍ତି ଗୁଟେ ଜାଗାରେ ରହୁଛେ? ଆର୍ ସେ ତାକୁ କେହେ ନାଇଁ କହେବାର ଅପବିତ୍ର ବୋଲି କରି। ଆର୍ ଏନ୍ତା ହେଇକରି ବଂଶୀ ଧରି କରି ରହୁଛନ୍ ସେମାନେ। ତାଙ୍କର ଅପବିତ୍ର ସମ୍ପର୍କ କିଛି ନାଇଁ ନ। ଜାଣିଛ କି ନି ମାମୁଁ? କହେଲେ ଆଖିରୁ ପାଣି ଝରି ଯାସି ଇହାଦେ। ହଁ, ହଁ, ହଁ। ହେନ୍ତା କଥା ଲୋକେ ନାଇଁ ଜାଣିକରି ରାଧା କୃଷ୍ଣଙ୍କୁ ନିନ୍ଦା ଦେସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ରାଧା କୃଷ୍ଣ କେବଳ ଭକ୍ତ କିମ୍ବା ଭଗବାନ। ଜାନିଛ କି ନି ମାମୁଁ? ହଁ, ହଁ। ପାଞ୍ଜିରୁ ହଉଛେ ବେଦ, ବେଦରୁ ହଉଛେ ପୁରାଣ, ପୁରାଣରୁ ହଉଛେ ଉପପୁରାଣ। ଉପପୁରାଣ। ଯଦି କିଏ ଇନେ ବାହାରବା ବଲେ ଡୋର୍ ଛାଡ଼ିଦେମି। ଜାନିଛ କି ନି? ଆରେ କଟିଆର ମନ୍ତର ନାଇଁ ଜାନିକରି ସାପକେ ଟାମଡ଼ି ଆସନି ମାନେ। ହଁ। ଏଁ? କଟିଆର ମନ୍ତର ନାଇଁ ଜାନିକରି ସାପକେ ଟାମଡ଼ି ଆଉଛ। ଆର୍ ତେଣୁ କରି ଦେଖ ଯାଇ। ଆର୍ ସେହି ଚିତ୍ତବୋଧ। ଆର୍ ଯଦି ଜ୍ଞାନୀ ଗୁଣୀ ଥିବ, ଆର୍ ଯଦି ଜ୍ଞାନୀ ଗୁଣୀ ନଥିବ, ଶେଷରେ ପଡ଼ିବ ପ୍ରମାଦ। ମାମୁଁ ଗୋ, ଗୁଟେ କଥା କହି ପିଲା କାଣା ଜାନିଛ? କହିଦେମି ତ ସତେ ଯେ ତମର ମନକେ ଗଲା କି ନାଇଁ ବୋଲିଛେ। ମୋର୍ ମନକେ ଯାଉଛେ। ନାଇଁ ଯିବାର ତାନି। କେନ୍ତା ପ୍ରକାର ନାଇଁ ଯିବାର ତାର? ତମର ମନକେ ନାଇଁ ଯିବାର ତାର, ସତେ ନାଇଁ ଯିବାର ତାର। ବରନ ମାଲା ଆନିକରି ପିନ୍ଧେଇ ଦେଲେ ତମର ଭାଞ୍ଜିକେ, ତମକୁ ଟିକେ ବି ଦୟା ନାଇଁ ଲାଗଲା କାଁ ଗୋ? ଯେ ତମକୁ ଟିକେ ବି କଷ୍ଟ ନାଇଁ ଲାଗଲା କାଁ? ହେନ୍ତା କାଏଁ? ସତେ? ସେ ଆଜ୍ଞା କାଣା ପଚରେଇଥିଲେ? କହ ତ, ସୁର ରଖି ପାରିଛ? କାଣା ପଚରେଇଥିଲେ? ମୟୂର ରାଧାଙ୍କର ସେଇ ଜାଗାରେ ତାଙ୍କର ପୁଚ୍ଛ ଅଛି, ସେଇ ମୟୂର ପୁଚ୍ଛରେ। ସେଥିର୍ ଲାଗି କୃଷ୍ଣ ରାଧାଙ୍କର ମୟୂର ପୁଚ୍ଛ ସେଇ ଜାଗାରେ ତାଙ୍କର ଖୁଚି ଥିସନ୍ ନା, ନହେଲେ ତାଙ୍କର, ହଁ, ସେଥିର୍ ଲାଗି ଗୋ ମାମୁଁ, ନହେଲେ ତାଙ୍କର କାଣା ଉଣା ଅଛି ଯେ ସେମାନେ ମୟୂର ପୁଚ୍ଛ ଖୁଚିବେ। ଆଜ୍ଞା, ଫେର୍ କାଣା ଗୁଟେ ଲେଖିଛନ୍? ହଁ, କହେମା ଆଉ କାଁ କର୍ମା? ଯାର ଖାଇବ ତାର ଗାଇବ, ନ କରିଲେ କାମ ହେଲା। ଆମରି ଗାଁରେ ନିମକ ହରାମ ବୋଲଛୁ, କାଣା ଚିକେନ ଝୋଲ ଟିକେ ଦେ ବୋଲୁଥିଲୁ। ଯେନ୍ତା ଖାଇଛୁ ହେନ୍ତା କାମ କରାଜି। ସତେ କାଁ ଗୋ ମାମୁଁ? ହେନ୍ତା କାଁ? ମୁଇଁ ଆଜ୍ଞା, ମୁଇଁ ପଇସା ନି ପିଆ ବୋଲୁଥାଉ। ବସ୍ ଝୋଲ ଟିକେ ଖାଲି ପକେଇ ଦିଅ। ହଁ। ଏ ବୁଆ, ରୁକୁ ମୁସୁ। ଆଜ୍ଞା, କେନ୍ ଆଡ଼େ ଗଲେ କି? ପ୍ରଶ୍ନଟା ଆପଣ କହିଦେବ। ଆପଣଙ୍କର ଲେଖବାର ଟିକେ ମିଷ୍ଟେକ୍ ହେଇଛି, ପ୍ରଶ୍ନଟା ଆପଣ କହିଦେବ। କାର୍ତ୍ତିକ। 2 ନମ୍ବର ପ୍ରଶ୍ନ। ରାଧା କୃଷ୍ଣ କାଏଁ ଅନୀତି, ଏଇ ପୂଜା ପ୍ରଶ୍ନ। ହଁ? କାଣା ପଚରାମି କହ? ହଁ? ଆରୋହୀ। ଆରୋହୀ ଭାଇ, ତମକୁ ଦେଇଛ ପୁରସ୍କାର ଦିଅ। ଆରୋହୀ। ଆରୋହୀ ଝିଅ। ଆରୋହୀ। ହଇ, ହଇ। ସେଇ ଆମର, ଆରୋହୀ ଝିଅ। ହଁ, ଆସିକରି କଳାର ସମ୍ମାନ କରିଛନ୍। ହେଲେ ସେଇ ଆମର ଆରୋହୀ ଝିଅଙ୍କୁ ଧରିକରି ଆସିଥିଲେ। ସେ ଆମର ଆରୋହୀ ଝିଅଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କବାର। ହରି ବୋଲ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କବାର। ହରି ବୋଲ। ସେଇ ଝିଅ ତାଙ୍କର ବାପା ମାଙ୍କର ସୁନାମ ଧନ୍ୟ ଗୋଟିଏ। ଗୋଟେ ଚାକିରି ପାଉନ୍। ଚାକିରି ବୋଲେ କାଁ ଚାକିରି ଜାନିଛ? ହଁ, ଜାନିଛେଁ। ଗୋଟିଏ ଡକ୍ଟରାଣୀ ହଉନ୍ ବୋଲେ ଆନନ୍ଦ କବାର। ହରି ବୋଲ। ଯଦି ଡକ୍ଟର ତମକୁ ମାରବା ସୁଇଆ। ମତେ ନାଇଁ, ଆମର ନନୀକେ। ନାଇଁ ରେ ମା। ସୁଇଆ କେ ବେଲେ ବହୁତ ଜୋର ସେ। ଆର୍ ଶୁଣ ଶୁଣ ସୁଖିଆ ଜନ ହେ, ଦେଇ କରି ମନ। ଆର୍ ପଚାରିବା ପ୍ରଶ୍ନ ଗୋଟିଏ କରିବି ଗାୟନ। ହାୟ ଭାଇ। ମାମୁଁ ଗୋ, ଯିମା ତାହେଲେ ତ। ଆଜ୍ଞା ପଚରିଛନ୍, କାଣା ଜାଣିଛ? କାର୍ତ୍ତିକ, ଶୁଣ, ୟା କହିଦଉଛେ ତାହେଲେ ଶୁଣ। କାର୍ତ୍ତିକଙ୍କୁ ତାଙ୍କର ମା ପାର୍ବତୀ କାଁ ହେଲା ଯେ ପ୍ରେମ ଭିକ୍ଷା ମାଗିଥିଲେ। ପ୍ରେମ? ହଁ। ମୁଇଁ ତାହାକୁ ଯେ ପ୍ରେମ କରୁଛି, କେନ୍ତା ମାଗନି ସେ? କହିଦଉଛେ ଶୁଣ। କହିଦେ, କହିଦେ। ନାଇଁ କାଁ? ଆର୍ ଶୁଣ ଶୁଣ ସୁଜ୍ଞ ଜନ ହେ, ଦେଇ କରି ମନ। ହେ, ହେ। ପଚାରିବା ପ୍ରଶ୍ନ ଗୋଟିଏ କରିବି ଗାୟନ। ଦିନେ କୈଳାସ ପର୍ବତରେ ମହାଦେବ ଅଛନ୍ତି। ହାୟ, ହାୟ। କାର୍ତ୍ତିକ ଗଣେଶ ସେ ଖୁସେ ତପ କରୁଛନ୍ତି। ନନିଲ, ଓହୋ। ସେଇ ଜାଗାରେ ତାପରେ କାଣା ହେଇଛି ଜାନିଛ? କାଣା ହେଇଛି ଲୋ? କାର୍ତ୍ତିକ ଗଣେଶ ସେଇ ଜାଗାରେ ତପ କରୁଥିଲେ। କେନ୍ ଜାଗାରେ? ସେଇ ପର୍ବତରେ। କୈଳାସ ପର୍ବତର ତାର ତଳେ। ହଁ, ହଁ। ଉପରେ ତ ମହାଦେବ ପୂଜା କରୁଥିଲେ। ହଁ, ହଁ। ଜାନିଛ କି ନାଇଁ? ମହାଦେବ। ସେଇ ଜାଗାରେ ତାପରେ ଗଣେଶ ଯେତେବେଳେ ପାର୍ବତୀ ମାତାଙ୍କୁ ଜଗି ଯାଇଥିଲେ, ପାର୍ବତୀ ମାତା ଯେତେବେଳେ ସ୍ନାନ କରବାର ଲାଗି ଯାଇଥିଲେ, ହଁ, ହଁ। ସ୍ନାନ ବୋଇଲେ ଯେତେବେଳେ ଗାଧବାର ଲାଗି ଯାଇଥିଲେ, ହଏ ଗୋ। ଗାଧୋଇବାର ଲାଗି ଯେତେବେଳେ ଯାଇଥିଲେ, କେନ୍ତା କରିଛନ୍ ଜାନିଛ? କେନ୍ତା କରିଛନ୍? ବା ଗାଧିକିରା ଲେଖା। ବହୁ ମାନଙ୍କୁ ବି ହଏ ଗୋ। ହଁ, ହଁ, ହଁ। ହେନ୍ତା ହେଇଥିଲେ ବନି। ହଁ, ହଁ। ସେଇ ଜାଗାରେ କେନ୍ତା ହେଇଛି ଜାନିଛ? କାଁ ହେଇଛି? କହିଦଉଛେ ଶୁନ। ହଁ, ହଁ। ସତେ କହିଦେମି ତ? ହଇଲୋ। ଆର୍ ବୃଷଭ ଯେ ସେହି ଜାଗାରୁ ଆସିଲା ଦକ୍ଷିଣେ। ହଁ, ହଁ। ଗୋଦାବରୀ ନଦୀ ତଟୁ ପହଞ୍ଚିଲା ପୁଣି। ସତେ। ମହାଦେବ ପାଦ ତଳେ ଆସି ଯେ ପଡ଼ିଲା। ରକ୍ଷା କର ପ୍ରଭୁ ବୋଲି କ୍ଷମା ଯେ ମାଗିଲା। ନନିଲ, ହଁ, ହଁ। ସେଇ ଜାଗାରେ ହଁ। ଗୋଦାବରୀ ଆସିଲା। କାହାର ପାଖକେ? ମହାଦେବଙ୍କର ପାଖକେ। ହଁ, ହଁ। ପ୍ରଭୁ ମତେ ରକ୍ଷା କର ବୋଲିକରି। କାଁଥି ଲାଗି ଜାନିଛ? କାଁଥି ଲାଗି ଲୋ? କୃତ୍ତିବାସ ବୋଲି ଦୈତ୍ୟ ବୋଲିକରି ତାଙ୍କର ନାଁ ଗୋଟେ ଅଛି। ହଁ, ହଁ। ସେଇ ଗୋଦାବରୀଙ୍କୁ ତାଙ୍କର ସଙ୍ଗତରେ ଯୁଦ୍ଧ କଲା। ଯେତେବେଳେ ଯୁଦ୍ଧ କରିଛେ, ହଁ, ହଁ। ପାର୍ବତୀ ମାତା ପଛେ ଯାଇଛନ୍ ସଂହାର କରବାର ଲାଗି। ହଁ, ହଁ। ସେଇ ଗୋଦାବରୀ ଆଗ ଆସଲା। ଆର୍ ତାପରେ ହେ ପ୍ରଭୁ ମତେ ରକ୍ଷା କର ବୋଲି କରି ତାଙ୍କୁ କେନ୍ତା କଲେ ଜାନିଛ? କେନ୍ତା କଲେ? ତାଙ୍କର ପାଖକେ ଯାଇଛେ, ତାଙ୍କର ପାଖକେ ଯାଇଛେ ଆର୍ ମତେ ରକ୍ଷା କର ପ୍ରଭୁ ବୋଲି କରି, ହଁ, ହଁ। ମହାଦେବଙ୍କୁ ଯେତେବେଳେ ପ୍ରାର୍ଥନା କରିଛେ, କ୍ଷମା ପ୍ରାର୍ଥନା ଯେତେବେଳେ କରିଛେ, ହଁ, ହଁ। ସେଇ ଜାଗାରେ ପାର୍ବତୀ ସେଇ ଟାଇମରେ ପହଞ୍ଚି ସାରିଛନ୍। ହଁ। କାହାକି? କୃତ୍ତିବାସ, ନାଇଁ, କୃତ୍ତିବାସ ମାନେ ଦୈତ୍ୟକୁ ସଂହାର କରି କରି ସେଇ ଟାଇମରେ ପହଞ୍ଚି ସାରିଛନ୍। ହଁ, ସେଇ ଟାଇମରେ କାଣା ହେଇଛେ ଜାନିଛ ଲୋ ବନି? କାଣା ହେଇଛେ ଲୋ? କହିଦେମି ତ? ହଇ, ହଇ। ସତେ? ହଇ ଲୋ। କୃତ୍ତିବାସ ବେନିକୁ ଯେ ସଂହାର କରିଲେ। ମହାଦେବ ପାଶେ ଆସି କ୍ଷମା ଯେ ମାଗିଲେ। ମହାଦେବ କ୍ଷମା ତାଙ୍କୁ ଦେଲେ ଯେ ମାଗି। ଶୁଦ୍ଧ ହେବୁ ବୃହସ୍ପତି ଦିନ ଗତ ଯେଉଁ ସେହି। ସେଇ ଅରୁଣ ଭାଇ ଆସିକରି ବାଣୀରେ ମନମୁଗ୍ଧ ହେଇକରି କିଛି ଟଙ୍କା ଅର୍ପଣ କରିଛନ୍। ସେଇ ଅରୁଣ ଭାଇଙ୍କର ତାଙ୍କର ସର୍ବମଙ୍ଗଳ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କ ଚଳା ପୁଷ୍ପରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କୁ ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମା ଘଣ୍ଟେଶ୍ୱରୀ, ମା ସିଦ୍ଧେଶ୍ୱରୀ, ମା ସରସ୍ୱତୀ ସଦା ସର୍ବଦା ଖୁସି ରଖନ୍ତୁ ବୋଲ ଆନନ୍ଦ ଏକବାର। ହରି ବୋଲ। ଆର୍ କାଣା ହେଇଛେ ଲୋ? ତାପରେ କାଣା ହେଇଛେ ଜାନିଛ? ହଁ, ହଁ। ଯେତେବେଲେ ସେଇ ଗୋଦାବରୀ ଆସଲେ ଆର୍ ମହାଦେବଙ୍କର ପାଖେ ମୁଣ୍ଡିଆ ମାରିଛନ୍, "ହେ ପ୍ରଭୁ, ମତେ ରକ୍ଷା କର" ଯେତେବେଲେ ବୋଲିକରି କହିଲେ, ହଏ, ହଏ। ବୃଷଭ ତ ଯାଇଥିଲେ, ବୃଷଭ ସେଇ ଜାଗାରେ ଫିରି ଆସିଛନ୍। ହଁ, ହଁ। ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେଇ ଜାଗାରେ ଗୋଦାବରୀଙ୍କୁ ଅଭିଶାପ ଦେଇଛନ୍। ହଁ। ରେ ଗୋଦାବରୀ, ତୁଇ ସବୁବେଲେ ଏନ୍ତା ବହି ଯା, ନଦୀ ଲେଖାନ୍ ବହି ଯା, ସବୁବେଲେ ତୋର ପାନି ଧାର ଏନ୍ତା ବହି ଯାଉ ବୋଲିକରି ଯେତେବେଲେ କହିଲେ, ଗୋଦାବରୀ ମୁଣ୍ଡିଆ ମାରିଲା। ହଁ, ହଁ। ହେଲେ ଇ ଯୁଗରେ ତାର ଠାବ ନାହିଁ ଜାନିଛ କିନି? ସତେ କେ? ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? କହିଦେମି ତ। ହଁ। ନନୀ ଲୋ। ଓହୋ। ସତେ କହିଦେମି। ହଁ। ହେନ୍ତା କାଁ? ହଇ, ହଇ। ଆର୍ ଶୁଣ, ଶୁଣ ନନନ୍ଦେ ହେ, ମନ ଦେଇ ଶୁଣ। ହଁ, ହଁ। ପୁରାଣେ ପ୍ରମାଣ ଦେବି ଦେଇ ଏ ପ୍ରସନ୍ନ। ସତେ କି? ଗୁପ୍ତ ଭାଗବତ ଅଛି ଯେ ପ୍ରମାଣ। 69 ପୃଷ୍ଠା ଯେ ଲିଖନ ବହନ। ବୋଲେ ତ। ଆଗୋ, ଆଗୋ, ମକ୍ସିର ବା। ଆଗୋ, ବୁଢ଼ା। ଆଗୋ, ଲାଇଟ୍ ବାଲା। ଆଗୋ, ଏ ଲୁହଙ୍ଗି ସରକ, ଲୁହଙ୍ଗି ସରକାରୀ କାଢ଼ସୁଆ। ଦେଖ ତ କେନ୍ତା ବସି। ଇ ଛିଡ଼ା ପଟା ସକରେଇ ନାଇଁ ପାରବାର୍ ଯେ। ନନୀ ଲୋ। ତମେ ହେନ୍ତା କହେବ ବୋଇଲେ ହେବା କାଏଁ ଲୋ? କାଏଁ କରବ, ଦେଖି ଦେଖି ଗଦେଇ ହେଇ ବସିଛନ୍ ଯେ। ସତେ କାଏଁ? ହଁ। ପଲେଇ ବି ଯିବେ ପିଲା, ତାକୁ ହେନ୍ତା ନାଇଁ କହ, ନାଇଁ ଖିଜ। ନାଇଁ, ପୁରା ଟାଣୁଛ। ସତେ କାଏଁ? ହଏ, ହଏ। ଏ ନନୀ। ଏନ୍ତା ନାଇଁ କହବ କେତେବେଲେ ଲୋ? କହ, ଆମର୍ ଟା ଆମେ ଯେତେବେଲେ ଜାଣା କରୁ ନା ଆଗୋ। ହଁ। ଆର୍ କହୁଅଛେ ମୁଇଁ ଖୁଲା ଖୁଲି। ହଏ, ହଏ। ଆର୍ କହୁଅଛେ ମୁଇଁ ଖୁଲା ଖୁଲି ଗୋ ସଭା ମଣ୍ଡଳୀ। ହଏ, ହଏ। ଦିଅ ଥରେ ବାରେ ହୁଲହୁଲି। ଯେତ୍କି ବି ମା ମାନେ ଥିବେ, ମାମୁ ଗୋ, ଯେତ୍କି ବି ମୋର୍ ପ୍ରିୟ ମା ମାନେ ଥିବେ, ସମସ୍ତେ ଯଦି କଳାର ପ୍ରିୟ ହେଇଥିବେ ବୋଇଲେ ସମସ୍ତେ ବାରେ ଖେଲେ ହୁଲାହୁଲି ଦେବେ। ଯେତ୍କି ବି ମା ମାନେ ଅଛନ୍, ବୋଲ ଆନନ୍ଦ କବାର ହୁଲାହୁଲି ଦେବେ ବାରେ ଗୋ। ଏ, ଇଆଡ଼େ ଲୋକ୍ ନାଇଁ ଦେବା। ଇଆଡ଼େ ଲୋକ୍ ନାଇଁ ଦେବା। ଆର୍ କହୁଅଛେ ମୁଇଁ ଖୁଲା ଖୁଲି ଗୋ ସଭା ମଣ୍ଡଳୀ। ହଏ, ହଏ। ଆର୍ ଥରେ ବାରେ ଦିଅ ହୁଲାହୁଲି। ନନୀ ଲୋ? ହଁ। ଶୁନି ପାରଲ ତ? ହଏ ଲୋ। ଯିମା ତାହେଲେ ନାଇଁ କାଁ? ହଁ, ହଁ। ମାମୁ ଘରେ ବଡ଼ ଖାତା ପରେ ଧଇଲେ ନ ଯେ। ମାମୁଁ ଗୋ, ଯିମା ତାହେଲେ ନାଇଁ କାଁ? ହଏ, ହଏ। ସତେ ତ, ସତେ ଯିମା। ହଏ ଗୋ। ହେନ୍ତା କାଁ? ଆର୍ କହୁଅଛେ ମୁଇଁ ଏକଲା ତୁଇ। କହୁଅଛେ ମୁଇଁ ଏକଲା ତୁଇ ଗୋ। ଶୁଣୁଥିବ କାନ୍କେ ତ ପାରି। ଆର୍ କହୁଅଛେ ମୁଇଁ ଖୁଲା ଖୁଲି ଗୋ। ଆର୍ ଶୁଣୁଥିବ କାନ୍କେ ତ ପାରି। ଆର୍ ପୁରାଣର ଏହି ଜ୍ଞାନ ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ। ପୁରାଣର ଏହି ଜ୍ଞାନ ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ। ମାମୁଁ। ଏ ଛୁଆ ଭୁକେ ହେଲାନ। ଭୁକେ ହେଲାନ, ଦେଖୁଛ, କାନ୍ଦୁଛନ୍ ଆର୍ କାଁ କରମା? ମାମୁଁ ଗୋ, ଆଶୀର୍ବାଦ ପଛେ ଯିମା, ଦେମା। ହେଲେ ଚାଲ ଗୋ ପିଲା, ଆର୍ ପୁରାଣର ଏହି ଜ୍ଞାନ, ମନ ଦେଇ ଏହି ଜ୍ଞାନ, ଏହି ଜ୍ଞାନ। ମାମୁଁ, ନାଇଁ ରହବାର ଆର୍ କାଁ କରବ? ସେ ଶିଶୁର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କୁମାର। ହରି ବୋଲ। ତାଙ୍କର ସପରିବାର ଖୁସିରେ ଥାନ୍ ବୋଲେ ଆନନ୍ଦ କୁମାର। ହରି ବୋଲ। ଆଉର ବାରେ। ହରି ବୋଲ। ଆର୍ ପୁରାଣର ଏହି ଜ୍ଞାନ ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ। ଥରେ ହେଲେ ଶୁଣ କାନେ। କହୁଛେ ମୁଇଁ ପୁରାଣ ହରି। ଥରେ ହେଲେ ଶୁଣ ମୋର୍ ଗୁହାରି ଗୋ। କହୁଛେ ମୁଇଁ ପୁରାଣ ବଏ। ମୁରର ଉତ୍ପତ୍ତି ହେଲା ବୋଲି ଜାନିଛ କି ନାଇଁ? ନନି ଲୋ। ଓହୋ। ପିଲାର ପାଖକେ ନାଇଁ ଯିବ। କାଁ କରସନ୍ ଯେ? ମୂଲର ଉତ୍ପତ୍ତି ଏଟା। ଇମାନେ ଦୁର୍ବଳିଆ ହେଇଗଲେ। ହଁ। ମାମୁଁ ଗୋ, ତାପରେ ଅଲଗା ପ୍ରକାରେ ଟିକେ ଯିମା, କେନ୍ତା ଜାନିଛ? ଚାଲ, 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 ଚାଲ। ଆର୍ ଶୁଣ, ଶୁଣ, ଆର୍ ସାଧୁ ଜନ। ଆର୍ ଦେଇ କରି ମନ। ଆର୍ କାର୍ତ୍ତିକଙ୍କ ପ୍ରେମ ଭିକ୍ଷା। ହାୟ ହାୟ। ଆଜି ମୁଁ କରିବି ଗାୟନ। ସତ କହେ। ଯେ ନନୀ ଲୋ। ହଁ ବୁଆ। ଗୁଟେ କଥା କାଣା ହେଇଥିଲା ଜାନିଛ? କାଣା ଲୋ? ନନୀ ଲୋ। ଓ ବୁଆ। ତମର ଯନ୍ତ୍ର ଥୁଅ ଆର୍ ମାଇକ୍ରୋଫୋନରେ କୁହ। ମାମୁ ଗୋ, କହି ଦଉଛେ ନାଇଁ କାଁ, ଯେ କାର୍ତ୍ତିକ କାଁ ଯେ ପାର୍ବତୀଙ୍କୁ ପ୍ରେମ ଭିକ୍ଷା ମାଗିଥିଲେ। ଏତେ ତ ବୁଝିକରି ଆସିଲି ନ, ହେଲେ ମେନ୍ କଥାଟା ଇହାଦେ କହିଦେମି ଗୋ ମାମୁ, ନାଇଁ କାଁ? ଆର୍ ଶୁଣ ଶୁଣ ସଜନ, ଆର୍ ମନ ଦେଇ ଶୁଣ। ଆର୍ କାର୍ତ୍ତିକଙ୍କ ପ୍ରେମ ଭିକ୍ଷା ପାର୍ବତୀଙ୍କୁ ଯେ ଜାଣ। ଆର୍ କାହିଁ ପାଇଁ ପାର୍ବତୀଙ୍କୁ ପ୍ରେମ ଭିକ୍ଷା ମାଗିଥିଲେ। ଆର୍ ଆତୁର କିଣତେ ହୁଜେ କାର୍ତ୍ତିକକୁ ଆସିଲେ। ଏନ୍ତା କରି ଡଣ୍ ମାନେ ନାଇଁ କରାଯାଏ ଆଜ୍ଞା। ଆପଣ ମାନେ ପ୍ରଶ୍ନ ଛେଙ୍କି ଛେଙ୍କି ପଚରାବେ, ତାପରେ ଫେର୍ ଗୁଟେ ଛୁଆକେ ଆନିକରି ଦେଇ ଦଉଛନ୍, ଆମେ ତ ଡାକମୁ ବୋଲୁଛୁ, ଗର୍ଭ ଜ୍ଞାନ କହୁନ୍ ବୋଲୁଛନ୍। ଗୁଟେ ପ୍ରଶ୍ନ ନାଇଁ କହବାର୍ ତାଲ୍ କହି ଚାଲିଛେ, ଫେର୍ ଗୁଟେ ଛୁଆକେ ଆନି ଦଉଛନ୍ ବୋଲେ ଇଟା ଡଣ୍ ହେବା କାଁ ଆଜ୍ଞା? ଆମର୍ ଡଣ୍ ତ ଆର୍ କାଣା କଲୁ, ଆମର୍ ଡଣ୍ ତ ଲୀଳା ତ ଆମର୍ ଖତମ୍ ହେଲା। ଏନ୍ତା କରି ଡଣ୍ ମାନେ ନାଇଁ କରାଯାଏ। ରହିତ, ସେ ବାବୁକୁ ଆଶୀର୍ବାଦ ଟିକେ ଦେଇଦେବ, ଧରିତ। ମାମୁ ଗୋ, ସେଇ ଆମର ଶିଶୁର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କୁମାର। ଭଗବାନ ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍ ବୋଲେ ଆନନ୍ଦ କୁମାର। ତାଙ୍କର ସପରିବାର ଆଗେଇ ନଉନ୍ ବୋଲେ ଆନନ୍ଦ କୁମାର। ତାଙ୍କର ବାପା ମାଙ୍କର ଯଶ ରଖନ୍ତୁ ବୋଲେ ଆନନ୍ଦ କୁମାର। ସେଇ ଶିଶୁ ଯେନ୍ଟା ବି ତାମାନେ ହସି ଖୁସିରେ ସଦା ସର୍ବଦା ରହିଥାଉ, ତାର କୌଣସି ଦୁଃଖ ତାର ଦିହକେ ନାଇଁ ଆସୁ ବୋଲେ ଆନନ୍ଦ କୁମାର। ଆଉର ବାରେ ଗୁଟେ ପ୍ରଶ୍ନ ନାଇଁ କହେବାର୍ ତାଲି ଆରେ ଗୁଟେ ଉତ୍ତର ଦଉଛେ ଆଜ୍ଞା, ଆର୍ ଫେର୍ ଗୁଟେ ପ୍ରଶ୍ନ ପଚରଉଛନ୍ ଗର୍ଭ ଧାରଣ କଥା। ବୋଲେ କେନ୍ତା କରି ଇଟା ତ ଡଣ୍ ବନ୍ଦ ହେବା ଆଜ୍ଞା, ଏନ୍ତା କଥା ମାନେ କହେସନ୍ କାଁ? ମାମୁ ଗୋ, କହି ଦଉଛେ। ମାମୁ ଗୋ, କହି ଦଉଛେ ତାହେଲେ ନାଇଁ କାଁ? ଆର୍ କାର୍ତ୍ତିକଙ୍କ ପ୍ରେମ ଭିକ୍ଷା ଆର୍ ପାର୍ବତୀଙ୍କ ଠାରେ। ଏହା ଅନନ୍ତ ସତ୍ୟ ଯୁଗର ରହିଲା ସତ୍ୟରେ। ମାମୁ ଗୋ, ଅନନ୍ତ ସତ୍ୟ ଯୁଗ। କାର୍ତ୍ତିକ ହଉଛନ୍ କି ପାର୍ବତୀଙ୍କର ତାଙ୍କର ପୁତ୍ର। ଜାନିଛ କି? ତାଙ୍କର ଗୋଟିଏ ପୁତ୍ର ଲାଗବେ। ହେଲେ ସେଇ ଟାଇମରେ କାଣା ହେଇଛି ଜାନିଛ? ସେମାନେ ଭାବ ବିହ୍ୱଳ ହୋଇକରି ଯେନ୍ ଟାଇମରେ କହେମି ତ ଅନନ୍ତ ସତ୍ୟ ଯୁଗ ତ ଗଲା, ତାରପରେ ଗଣେଶଙ୍କର ମୁଣ୍ଡ କେନ୍ ଟାଇମରେ କଟା ଯାଇଥିଲା ଜାନିଛ? ଯେନ୍ ଟାଇମରେ କଟା ଯାଇଛି, ସେଇ ଟାଇମରେ କାର୍ତ୍ତିକ ବି ଥିଲେ। ଆର୍ ଯେନ୍ ଟାଇମରେ ମାମୁଁ ଗୋ ପାର୍ବତୀ ଯାଇକରି ସ୍ନାନ କରୁଥିଲେ, ସେଇ ଟାଇମରେ କାର୍ତ୍ତିକ ଯାଇଥିଲେ, ଚାଣ୍ଟି ରୂପରେ ଯାଇଥିଲେ। ହଁ, ଚାଣ୍ଟି ରୂପରେ ଯାଇକରି ତାଙ୍କୁ ତାଙ୍କର ନୟନରେ ଦେଖୁଥିଲେ। ଆର୍ ଭାବ ବିହ୍ୱଳ ହୋଇ ଯାଇଛନ୍ ଯେ ପାର୍ବତୀ ଉଲଗ୍ନ ଅବସ୍ଥାରେ ଗାଧୁଥିଲେ। ଏ ବା ନଙ୍ଗଲା ହେଇଥିଲେ। ହଁ, ଉଲଗ୍ନ ଅବସ୍ଥାରେ ଗାଧୁଥିଲେ। ଏ ଭାଇ, ସଭା ଲୋକ କେନ୍ତା କଲେ ସେ ଏନ୍ତା ରେ? ନମସ୍କାର ଆଜ୍ଞା। ମାମୁଁ ଗୋ, ସେ ଆମର ଗଜାଧର ଜାନି ଆଜ୍ଞା, ସେ କିଛି ଟଙ୍କା ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲି ଆନନ୍ଦ କବାର। ସେଇ ରାଧା କୃଷ୍ଣଙ୍କର ଲୀଳା ତାଙ୍କୁ ସଦା ସର୍ବଦା ରାଗିଲେ ଥାଉ ବୋଲି ଆନନ୍ଦ କବାର। ତାଙ୍କର ଆଶୀର୍ବାଦ ରାଧା କୃଷ୍ଣଙ୍କର ସଦା ସର୍ବଦା ଲାଗି ରହିଥାଉ ବୋଲି ଆନନ୍ଦ କବାର। ଯେତ୍କି ବି ବଡ଼ ବଡ଼ ଖାଲୁକ ମାନେ ଅଛନ୍, ତାଙ୍କୁ ତାଙ୍କର ସମସ୍ତଙ୍କର ଆଶୀର୍ବାଦ ଲାଗି ରହିଥାଉ ବୋଲି ଆନନ୍ଦ କବାର। ଆର୍ ସବୁବେଲେ ଏନ୍ତା ଆମର ଇ ଠାକୁରାଣୀ ଡଁଡ଼ର ଲୀଳା ଲାଗି ରହିଥାଉ ବୋଲି ଆନନ୍ଦ କବାର। କିମ୍ବା ସେଇ ବଜରଙ୍ଗ ବଲି, ବୀର ବଜରଙ୍ଗ ବଲିଙ୍କର ତାଙ୍କର ଆଶୀର୍ବାଦ ସଦା ସର୍ବଦା ତାଙ୍କୁ ଲାଗି ରହିଥାଉ। ଆଉ ତାଙ୍କୁ ଏନ୍ତା ପ୍ରେମ ଭଳରେ ବଳେଇଥାଉନ୍ କିମ୍ବା ତାଙ୍କ ଡୋରିରେ ବାନ୍ଧି ହେଇଥାଉନ୍ ବୋଲି ଆନନ୍ଦ। ଆର୍ ମୁଡ଼ୁର ମୁଡ଼ୁର ହସୁଥାଉ। ସେଇ ବୀର ବଜରଙ୍ଗର ଲୀଳା ତାଙ୍କୁ ଲାଗି ରହିଥାଉ। Thank you. ମାମୁଁ ଗୋ, ତାପରେ କେନ୍ତା ହେଇଛି ଜାନିଛ? ଯେତେବେଲେ ପାର୍ବତୀ ଉଲଗ୍ନ ଅବସ୍ଥାରେ ଗାଧୁଛନ୍ ଭିତରେ, ଶିବ ଆସଲେ, ଶିବ ଆସଲେ ଯେତେବେଲେ ଗଣେଶ ବାଟେ ଜୁଗିଛନ୍ ଇଆଡ଼େ, ଜଗୁଆଳି ହେଇକରି। ନାଇଁ, ମୋର୍ ମାତା ଭିତରେ ଗାଧୁଛନ୍, ଆର୍ ତୁଇ କିଏ ଯେ ଆଇଛୁ ବୋଲିକରି ଶିବଙ୍କର ସହିତେ ତାଙ୍କର ଦୁଇ ଜଣଙ୍କର ଝଗଡ଼ା ହେଲା। ଯେତେବେଲେ ଝଗଡ଼ା ଝାଣ୍ଟି ହେଇଛେ ଗୋ ମାମୁଁ, ଗଣେଶଙ୍କର ମୁଣ୍ଡ କଟା ଯାଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ କଟା ଯାଇଛି, ଯେ ପୂର୍ବ ଆଡ଼େ ଯେନ୍ ହସ୍ତୀଟା ମୁହଁ କରି କରି ଶୁଇଥିବା, ସେ ମୁଣ୍ଡଟା ଆନବ ଆର୍ ଇତାର ମୁଣେ ଲଗାବ ବୋଲିକରି କହିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପାର୍ବତୀ ଯେତେବେଲେ ତାଙ୍କର କାଳିକା ରୂପ ଧାରଣ କଲେ, ପ୍ରଚଣ୍ଡ ରୂପ ଧାରଣ କଲେ, ବେଶ, ବେଶ। ସେଇ ଟାଇମରେ ଜାନିଛ କି ନି? ସେଥିଲାଗି ସେଇ ଟାଇମରେ କାର୍ତ୍ତିକ ମାଗିଥିଲେ ପ୍ରେମ ଭିକ୍ଷା ପାର୍ବତୀଙ୍କୁ। ଦେଖ ଟିକେ। ଚାଣ୍ଟି ଉପରେ ଗଲେ, ଆର୍ ସେଇ ଟାଇମରେ ତାଙ୍କର ମଣିଷ ରୂପ ଧାରଣ କରି କରି ସେଇ ଜାଗାରେ ପ୍ରେମ ଭିକ୍ଷା ମାଗିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଜାନିଛ କି ନି? ହଁ, ହଁ। ସେନ୍ତା କଥା ଗୋ ପିଲା, ବେଶ, ବେଶ। ଯେତେବେଲେ ସହି ନାଇଁ ପାରିଲେ, ହଁ। ତାଙ୍କର ଉଲଗ୍ନ ଅବସ୍ଥା ଦେଖିକରି ସେଇ ଟାଇମରେ ମାଗିଥିଲେ। ଜୀବନ ସହଭାଗରେ ମାନି। ହଁ ଗୋ ମାମୁଁ, ହେଲେ ଇଟା କେନ୍ ପୁରାଣରେ ପ୍ରମାଣ ଅଛି ଜାନିଛ? ଆର୍ ଯଦିଓ ବିଶ୍ୱାସ ଗୋ ଚିଙ୍ଗି, ଆର୍ ଯଦିଓ ବିଶ୍ୱାସ ଗୋ ଚିଙ୍ଗି, ଦେଖିବ ସେ ସୂର୍ଯ୍ୟ ପୁରାଣ। ଆର୍ ଶିବ ପୁରାଣରେ ଅଛି। ଯାଇ ଦେଖିବ ତକ୍ଷଣ। କେନ୍ତା ହେଲା ଗୋ? ଆମରଟା ଏନ୍ତା ଅଛି ପିଲା। ଆମରଟା ଯାହିଁ ପଡ଼ବା ନାଇଁ କହନ। ମାମୁଁ ଗୋ, ଫେର୍ ଗୁଟେ ପ୍ରଶ୍ନ ଆସଲା ନ ଯେ, ନମସ୍କାର ଆଜ୍ଞା। ସକାଳ ପାଇଯିବା କାଇଁ? ଜି, ଆଜ୍ଞା ପଚରିଛନ୍ ଜି, ଘୁଙ୍ଗୁର ଅଲଗା, ଚାପ ଅଲଗା, ଝୁମକା ଅଲଗା, ନାଇଁ କାଁ? ହେଲେ ଚାପ୍ ବାନ୍ଧିଛନ୍ ବଏଲେ, ଚାପ୍‌ର କଥା କହେମା ଆମେ, ଘୁଙ୍ଗୁରର କଥା ନାଇଁ କହେ। ଘୁଙ୍ଗୁର ବଏଲେ ଅଲଗା ଆଜ୍ଞା। ଆଜ୍ଞାମାନେ ଜାନିଥିବେ, ଜ୍ଞାନୀ ଗୁଣୀମାନେ ଆଜ୍ଞାମାନେ ଏଇନେ ଗୁରୁଜନମାନେ ଅଛନ୍। ଘୁଙ୍ଗୁର ବଏଲେ ଅଲଗା, ଚାପ ବଏଲେ ଅଲଗା। ବୁଝଲେ କି ନାଇଁ ଆଜ୍ଞା? ନାଇଁ ସେ ଆଜ୍ଞା। ନୁହେଁ ସେ। ମୁଇଁ କହି ଦଉଛେଁ ଆପଣଙ୍କୁ। ଚାପ୍ ବଏଲେ ଅଲଗା, ଘୁଙ୍ଗୁର ବଏଲେ ଅଲଗା। ନାଇଁ କାଁ ଗୋ ମାମୁ? ସେଥିର୍ଲାଗି ମୁଇଁ କହି ଦଉଛେଁ, ଆଜ୍ଞା ଚାପ୍‌ର କଥା କହିଛନ୍। ମୁଇଁ ବି ଗୁଟେ କୀର୍ତ୍ତନିଆ ଖୁଲିଆ। ବୁଝଲେ କି ନାଇଁ ମାମୁ? ସେଥିର୍ଲାଗି ଆଜ୍ଞାକୁ ଟିକେ ବୁଝେଇ ଦଉଛେଁ ସେଇ ଚାପ୍‌ର କଥା। ଚାପ୍‌ର ଜନ୍ମ ବି କହିଦେମି କେନୁ କାଣା ହେଇଥିଲା ଯେ। ନାଇଁ କାଁ? ମାମୁ ଗୋ, କହିଦେମି ତ। ସତେ କହିଦେମି। କେନ୍ତା କାଣା? ସତେ ଆଜ୍ଞା କହିଦଉଛେଁ। ଠିକ୍ ଅଛେ, ଆପଣମାନେ ଏନ୍ତା ପ୍ରଶ୍ନ କରି ଚାଲୁନ୍, ଏନ୍ତା ପ୍ରଶ୍ନ ଉତ୍ତର ହିସାବରେ ସକାଲ ପୁଆ ପୁରା ଡଣ ଯିବା ଏନ୍ତା। ଆରାମ ଲୀଳା ନାଇଁ କରୁନ, ଏନ୍ତା ପୁରା ଯିବା। ଆପଣ ପ୍ରଶ୍ନ କରି ଚାଲୁନ୍ ଆଜ୍ଞା। ମାମୁ ଗୋ, ଧର, ନାହେଲେ କେନ୍ତି କାଣା କରମା? ଚାଲ, ଚାଲ, ଚାଲ। ଧର ଗୋ। ଚାଲ ଗୋ। ଚାଲ। ତମର ଖାତା ଡଟ ଧରଲେ ସିନା ଲେଖବ। ନନି ଲୋ, ତମେ ଜାନିଛ କାଏଁ ଯେ କହିଦିଅ ନାଇଁ ଯେ ମାମୁ ଘରକୁ ଟିକେ। ମୋରଟା ଜାନିଛେ ଯେ, ମୁଇଁ କେତେଟା ପିନ୍ଧି ଜାନିଛ? ମୁଇଁ ଇଗୁଡ଼େ ବାନ୍ଧିଛେ 21ଟା, ଇଗୁଡ଼େ ବାନ୍ଧିଛେ 32ଟା। ସତେ କାଏଁ ମାମୁ ଗୋ, କହି ଦଉଛେଁ ତାହେଲେ। ସତେ, ଆର୍ ଶୁଣ ଶୁଣ ମାମୁ ମୋର ଦେଇ ମନ କନ। ମାମୁ ଗୋ ଦେଇ ମନ କନ। ଆର୍ ମାମୁ ଗୋ ଦେଇ ମନ କନ। ଆର୍ ଚାପର ଜନ୍ମ ଯେ ଆଜି କରିବି ବ୍ୟାଖ୍ୟାନ। ସତେ କାଏଁ? ଚାପର ଜନ୍ମ ଆମେ ଚାପିରେ ମନ। ଜଲଦି ମାରେ। ହଉଛେ କାଁ ଗୋ? ପିଲା ଆଖି ଦେଖୁଛ କି ନାଇଁ, ଲାଲ ଲାଲ। ମାମୁ ଗୋ, ଯିମା ତାହେଲେ ନାଇଁ କାଁ? ଆର୍ ଶୁଣ ଶୁଣ ମାମୁ ମୋର ଦେଇ ମନ କନ। ଆର୍ ଶୁଣ ଶୁଣ ମାମୁ ମୋର ଗୋ ଦେଇ ମନ କନ। ସେହି ଚାପର ଜନ୍ମ ଯେ କରିବି ବ୍ୟାଖ୍ୟାନ। ପାର୍ବତୀ ମାତା ଯେ ଯହୁଁ ଅସୁର ନାଶିଲେ। ପଦ୍ଧତି ଅସୁର ଯେ ତହୁଁ ପଡ଼ିଲେ। ସେହି ଅସୁର ଯେ ଯାଇ ଶିବଙ୍କ ପାଖରେ। ଚରଣ ଧୋଇ ତାଙ୍କୁ ଧରିନ ସ୍ପର୍ଶରେ। ମାମୁ ଗୋ, ଗୁଟେ କଥା କହେମି ଗୋ ପିଲା, ଦୁଇଟା ସ୍ୱାମୀ ଏବଂ ସ୍ତ୍ରୀ, ସେମାନେ କାଣା କଲେ ଜାନିଛ? ମର୍ଦ୍ଦସ୍ତି ଅସୁର। ହଁ, ଗୋଟିଏ ମର୍ଦ୍ଦସ୍ତି ଅସୁର ଏବଂ ଆର୍ ଗୁଟେ ସେ ସ୍ତ୍ରୀର ନାଁ କାଣା ଜାନିଛ? ଅସୁରାନ। ହାଁ? ଅସୁରାନ, ଅସୁରାନ ନି ହେଲେ କେନ୍ତା ରାଜୁଟ ହେବେ? ଅସୁରେ ନାଇଁ ଗୋ ପିଲା। ସେ ସ୍ତ୍ରୀର ନାଁ ହଉଛେ ଅନାମିକା। ଅନାମିକା? ହଁ। ନାନୀ, ନମସ୍କାର। ଅନାମିକା ଏବଂ ଅସୁର ସେ ଦୁଇ ଜଣ ଗଲେ। ତାରପରେ ସେମାନେ ତ ଗଲେ କାହାର ସାଙ୍ଗେ ଯୁଦ୍ଧ କରବାର ଲାଗି? ଭଦ୍ରାକ୍ଷ ସାଙ୍ଗେ ଯୁଦ୍ଧ କରବାର ଲାଗି ଗଲା ତାଙ୍କର ସ୍ୱାମୀ। ହେଲେ ଅନାମିକା ଗଲା କାହାର? ମହାଦେବଙ୍କର ପାଖକେ। କାଁ କଲା? ମହାଦେବଙ୍କର ପାଖକେ ଯେତେବେଲେ ଯାଇଛେ, ସେଇ ଜାଗାରେ ଉଲଗ୍ନ ଅବସ୍ଥାରେ ମହାଦେବଙ୍କୁ ସ୍ତୁତି କରବାର ଲାଗି ସେଇ ଜାଗାରେ କାଣା କଲା ଜାନିଛ? ତୁମେ ପରେ ଦେବ ଦେବ ମହାଦେବ, ଆର୍ ମତେ ବରଦାନ କର ବଏଲେ। ମତେ ବରଦାନ କର ବଏଲା। ଆର୍ ତାପରେ ସେମାନେ ଯୋଗ ଧ୍ୟାନରେ ଥିଲେ, ସେଇ ଜାଗାରେ ଉଲଗ୍ନ ହେଇଗଲା। ସେଇ ଜାଗାରେ ଉଲଗ୍ନ ହେଇଗଲା। ଆର୍ କାଣା କରିଛେ ଜାନିଛ? ମହାଦେବଙ୍କର ଯୋଗ ଧ୍ୟାନ ଭଙ୍ଗ କରିଦେଲା। ଯେତେବେଲେ ଭଙ୍ଗ କରିଦେଲା, ମହାଦେବ ଅଭିଶାପ ଦେଲେ। କାଁ ବୋଲି? ଅଭିଶାପ କାଁ ବୋଲି ଦେଲେ? ଅଭିଶାପ ତ ଦେଲେ ପଛେ, ହେଲେ ମାମୁଁ ଗୋ, ସେଇ ଜାଗାରେ କାଣା ହେଇଛି ଜାନିଛ? ମା ମାଉସୀ ମାନେ ଅଛନ୍, କାଣା କହିମୁ ଗୋ ମାମୁଁ? କହିଦେ, କହିଦେ, ନିଜ ମା ମାଉସୀ ବି କହନ ମତେ। କହିଦେ। ସତ କହିଦେମି ତ। ସେଇ ଜାଗାରେ ଯେତେବେଲେ ଉଲଗ୍ନ ହୋଇଯାଇଛି, ସେଇ ଜାଗାରେ ତାଙ୍କର ଯୋଗ ଧ୍ୟାନ ଭଙ୍ଗ ହୋଇଗଲା। ତାପରେ ଗୋ ମାମୁଁ ବୋଇଲେ କରୁଥିଲା ଆର୍ ଉଲଗ୍ନ ହେଇଗଲେ। କାମ କ୍ରୋଧ ହେଇକରି ତାଙ୍କର ତ ଖସି ଯାଇଛି। ହଁ, ଯେତେବେଲେ ଖସି ଯାଇଛି, ତାଙ୍କର ଶିବ ମହାପ୍ରଭୁ କାଣା ପିନ୍ଧସନ୍ ଜାନିଛ? ବ୍ୟାଘ୍ର ଛାଲ। ବ୍ୟାଘ୍ର ବଏଲେ କାଣା ଜାନିଛ? ବାଘ ଛାଲ। ସେଥିରେ ତାଙ୍କର ରେତଟା ଯେତେବେଲେ ପଡି ଯାଇଛେ ଗୋ ମାମୁଁ, ବ୍ରହ୍ମା ଆସିଲେ, ବିଷ୍ଣୁ ଆସିଲେ, ନାରଦ ମୁନି ଯେତେବେଲେ ଆସିଛନ୍, ସେଇ ଜାଗାରେ ଯେନ୍ତା ଆମେ ମିଟିଂ ବୋଲସୁଁ, ଗାଁ ମାନକୁ ଯେନ୍ତା ମିଟିଂ କରସୁଁ, ହେନ୍ତା ସେଇ ଜାଗାରେ ସଭା ହେଲା। ଦିବ୍ୟ ସଭା ଯେତେବେଲେ ହେଇଛେ, ସେଇ ଜାଗାରେ ଗୋ ମାମୁଁ ସେଇ ରେତଟା ଖସି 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 ସେଇ ଜାଗାରେ ପିତ୍ତଳ ଜାତ ହେଇଛେ। ପିତ୍ତଳ ଜାତ ହେଇଛେ। ପିତ ନାଇଁ, ପିତ୍ତଳ। ପିତ୍ତଳ ଯେତେବେଲେ ଜାତ ହେଇଛେ, ଇ ଚାବିଟା କାନ୍ଥିରଟା ଗୋ ମାମୁଁ? ହେଲେ ଏବେ କାଁ କରୁଛନ୍ ଦୁକାନୀ ମାନେ? ଡୁପ୍ଲିକେଟ କରିଦଉଛନ୍। ନାଇଁ କାଁ? ହେଲେ ଅରିଜିନାଲଟା ହଉଛେ ଯେନ୍ଟା ପୁରାଣିକ ମତରେ ପିତ୍ତଳରୁ ସେ ଚାପ ଗନ୍ଥା ହଉଥିଲା ଗୋ ମାମୁଁ। ହଁ, ପିତ୍ତଳରେ ସେ ଚାପ ଗନ୍ଥା ହଉଥିଲା, ଜାନିଛ କି ନି? ହେଲେ ତାର ଗଣ୍ଠି କେତେଟା ଥିଲା? ସେନେ କହିଦେମି ତ। ପାର୍ବତୀ ମାତା ଆସିଲେ, ତାପରେ ସେଇ ଜାଗାରେ କାଣା କରିଥିଲେ ଜାନିଛ? ତାଙ୍କର ରେତ, ରେତ ବୋଲନ୍ତି ତାଙ୍କର ବ୍ରହ୍ମକେ ସେଇ ଜାଗାରେ କେତେଟା ଗଣ୍ଠି ଦେଇଥିଲେ ଜାନିଛ? ଗୋଟିଏ ସୁତି କପଡ଼ା ଆନିକରି ଗୋ ମାମୁଁ, ଯଦି ଖସି ଯିବା ବଏଲେ ସେଇ ଦେବ ଦେବ ମହାଦେବଙ୍କର ତ ବ୍ରହ୍ମ ବହୁତ ଉତ୍ତେଜିତ, ଯଦି ତଲେ ପଡ଼ିଯିବା ବଏଲେ ଏଇ ସୃଷ୍ଟି ସିର୍ଜନା ଭସ୍ମ ହେଇଯିବା ବଏଲେ, ଆର୍ ସେଇ ଜାଗାରେ ସେ କପଡ଼ାକେ ଆନିକରି ସେମାନେ ବାନ୍ଧି କରି ଗୋଟିଏ କାଠୁଆରେ, କାଠୁଆ ବଏଲେ ଜାନିଛ, ଆଗରୁ କାଠୁଆ ରଖୁଥିଲୁ ଆଜ୍ଞା, କାଠର ଗିନା, ପିତଲର, ସେଟା ବି ପିତଲର, ଆର୍ ତେଲ ଯେନ୍ ମଖା ହଉଥିଲା ଆଜ୍ଞା, ସେ କାଠୁଆ ବୋଲସନ୍। ସେଥିରେ ତାଙ୍କର ବ୍ରହ୍ମକେ ଛିନଲେ, ଆର୍ ସେଥିରେ ଗୋଟିଏ କପଡ଼ାରେ ସେମାନେ ବାନ୍ଧି କରି ସାତ ଗଣ୍ଠି ଦେଇଥିଲେ ଗୋ। ସାତ ଗଣ୍ଠି ଦେଇଥିଲେ। ଓ ଗୋ ମାମୁଁ, ତମେ ଶିବ କାଁ ଯେ ତମରଟା ହେନ୍ତା ହେବା। ନାଇଁ ଗୋ ମାମୁଁ, ତମରଟା ହେନ୍ତା ନାଇଁ ହୁଏ, ତମେ ମହାଦେବ ହେଲେ ଯାଇ ହେନ୍ତା ହେବା। ହଁ। ନାଇଁ। ଯେ ମାମୁଁ ଗୋ, ହେନ୍ତା ସେ କାଠୁଆ ଗୁଟେରେ ରଖଲେ, ଆର୍ ସେଇ ଜାଗାରେ ସାତ ଗଣ୍ଠି ଦେଲେ। ସାତ ଗଣ୍ଠି ଦେଲେ। କାହା କାହାକେ? ଶୁନ, ଇଆଡ଼େ କହି ଦଉଛେ ପ୍ରଭୁଙ୍କର ନାଁ। ବିଷ୍ଣୁ, ବ୍ରହ୍ମା, ନାରଦ, ଆର୍ କିଏ ଜାନିଛ? ତାଙ୍କର ପୁତ୍ର ମାନଙ୍କର ନାଁ ଫେର କାର୍ତ୍ତିକ, ଗଣେଶ, ଆର୍ ଗୁଟେ କିଏ? କାର୍ତ୍ତିକ, ଗଣେଶ, ଆର୍ ଗୁଟେ କିଏ? ହଁ, ହେଟାକୁ ମାମୁଁ, ସେ ଗଣ୍ଠି ମାନେ ତାଙ୍କର ନାଁ ମାନକୁ ଦେଲେ। ଯେ ତାଙ୍କର ପୁତ୍ର ଗଣ୍ଠି ଯେନ୍ ଦେଇଛନ୍, ସେଟାକୁ ସାବଧାନ କରି ଯୁଗି କରି ରହିଥିବ ବୋଲି ତାଙ୍କର ଗଣ୍ଠି ଦେଇଛନ୍। ନାହେଲେ ବ୍ରହ୍ମା ବିଷ୍ଣୁ କିମ୍ବା ନାରଦଙ୍କର, ନାରଦ ହଉଛନ୍ କୂଟନୀତିଆ ଲୋକ, ଇଆଡ଼େ ବି ଫାଲେ ଆର୍ ସିଆଡ଼େ ବି ଫାଲେ। ଜାନିଛ କି ନି? ହେନ୍ତା ପ୍ରକାର କଥା ଗୋ ମାମୁଁ, ସେଇ ଜାଗାରେ ସାତ ଗଣ୍ଠି ଦେଇଥିଲେ। ଆଜ୍ଞା ଯେନ୍ ପଚରାଇଥିଲେ କେତେ ଗଣ୍ଠି ଦେଇଥିଲେ ବୋଲିକରି ସେ ଚାପକେ। ଆର୍ ସେଟା କେନ୍ତୁ? ଇଟା ପିତଳର ଚାପ ଆଜ୍ଞା। ହେଲେ ଇହାଦେ ଦୋକାନୀ ମାନେ ଆଜ୍ଞା ସେଟାକେ ବଣ୍ଡଲ କରିଦଉଛନ୍ ଆର୍ ଭେଜାଲ କରିଦଉଛନ୍। ହେଲା କି ନି ଆଜ୍ଞା? ହେଲେ ମାମୁଁ ଗୋ, ଇଟା କେନ୍ଥିରେ ପୁରାଣ ଅଛି ଯେ ପ୍ରମାଣ ଅଛି ଜାନିଛ? ଆର୍ ଯଦି ଅବିଶ୍ୱାସ ଅଛି, ଦେଖ ଶିବ ପୁରାଣ। ଆର୍ ଯଦି ଅବିଶ୍ୱାସ ଅଛି, ଦେଖ ଶିବ ପୁରାଣ। ସପ୍ତମ ଖଣ୍ଡ ଯାଇ ଯେ ଦେଖ ହେ ଗଣ। ସପ୍ତମ ଖଣ୍ଡ ଯାଇ ଯେ ଦେଖ ସୁଜ୍ଞ ଜନ। ବସ୍ତ୍ରର କଥା ବି କହେମା ଆଜ୍ଞା। କୁଞ୍ଜ ଘରେ ସବୁ ପୁରା ଗୁଟକେ ଗୁଟ କହେତେଲ୍ ଯିମା, ଯାହା ପଚରାବେ ସବୁ କହେମା, ହେଲା। ଇହାଦେ କୁଷ୍ଠ ବାହାରବେ ବୋଇଲେ ଆମେ ଯଦି ଇହାଦେ ସବୁ କହେମୁ ବୋଇଲେ କଷ୍ଟମର କେତେବେଲେ ବାହାରବେ ଆଜ୍ଞା? ସେମାନେ ଆସି ସାରୁନ୍, ଆର୍ ତାପରେ ସେମାନେ ଆସି ସାରୁନ୍, ଆର୍ ତାପରେ ଯାହା ପଚରାତେଲ୍ ଯିବେ ଆଜ୍ଞା, ପୁରା ସବୁ ଗୁଟକେ ଗୁଟ କହେତେଲ୍ ଯିମା। ହେଲା ଆଜ୍ଞା, ସେମାନେ ଆସୁନ୍ ଆର୍ ତାପରେ କହେମା। ଆମର୍ ଗୀତ୍ ମାନେ ତ ଆପଣ ରଖିଦେଲେ, ଆମର୍ ଗୀତ୍ ମାନେ ତ ଗାଇ ନାଇଁ ପାରଲୁ ଏକା। ଆର୍ କାଣା ରେ? ଏଟା ତ ବୁଝବାର୍ ନାଇଁ। ଆର୍ ହେଇଛେ ଅନ୍ଧାର ଲାଗୁଛେ।